ହ୍ୟାଲୋ, ସବକୁ ମୋର୍ ଜୁହାର। କେନ୍ତା ଅଛନ୍ ସମସ୍ତେ? ପ୍ଲିଜ୍ ମୋର୍ ଭଏସ୍‌କେ ଟିକେ ଇଗ୍ନୋର କରବେ। ଏବେ ଇଟା ଦେଖୁନ୍, ମୋର୍ ଛୁଆମାନେ ସ୍କୁଲ ଯାଉଛନ୍। ହଁ, ସେମାନେ ଟିକେ ସ୍ୟାଡ୍ ହେଇକିରି ଯାଉଛନ୍, କାଏଁଯେ କି ମୁଇଁ ତଲ୍‌କେ ନାଇଁ ଛାଡ଼ବାର୍ ଛୁଆମାନଙ୍କୁ, କାହିଁକିନା ଯାଇ ନାଇଁ ପାରେ, ମୋର୍ ଦେହ ଟିକେ ଭଲ୍ ନାଇଁନ। ତ କାଏଁଯେ କି ଫାର୍ଷ୍ଟ ଟାଇମ୍ ଏନ୍ତା ହଉଛେ, ଛୁଆମାନେ ମାନେ ସ୍କୁଲ ଯାଉଛନ୍ ଆଉ ମୁଇଁ ତାଙ୍କୁ ତଲ୍ ତକ୍ ନାଇଁ ଯିବାର୍ ବାଏ କରବାର୍ ଲାଗି, ଗାଡ଼ିରେ ତାଙ୍କୁ ମୁଇଁ ନାଇଁ ବସାବାର୍ ବୋଲେ ସେଥିର୍ ଲାଗି ଟିକେ ସେମାନେ ସ୍ୟାଡ୍ ଅଛନ୍। ମୋର୍ ବଡ଼୍ ଝିଅ କହେଲା କି ମା ଚାଲ, ହେଲେ ମୁଇଁ କହେଲି କି ମତେ ଭଲ୍ ନାଇଁ ଲାଗବାର୍ ଝିଅ, ମୁଇଁ ଚାଲି ବି ନାଇଁ ପାରେ। ତ ସେ ଟିକେ ବୁଝି ପାରଲା, ଲେକିନ୍ ମୋର୍ ପୁଅଟା ଛୋଟ୍ ଅଛେ ବୋଲେ ସେ ଟିକେ ଜିଦି କରୁଥିଲା, ଟିକେ କାନ୍ଦଲା ଆଉ ଟିକେ ବୁଝାଲା ପରେ ସେ ବୁଝିଗଲା, ସେ ବି ବୁଝିଗଲା। ଆଉ ଏବେ ଇଟା ଦେଖୁନ୍ ଯାଉଛନ୍, ମାନେ ମୁଇଁ ବାଲକୋନିରେ ଠିଆ ହେଇକରି ଯେତେବେଲେ ତାଙ୍କୁ ଦେଖୁଛେଁ ତ ସେମାନେ ମତେ କେତେ ଥର୍ ବାଏ ବାଏ କଲେନ। ମାନେ ଗେଟ୍ ବାହାର୍ ତକ୍ ଯିବାର୍ ତକ୍ ମାନେ ସେମାନେ ମତେ ଦେଖୁନ୍ ବାଏ ବାଏ କରୁଛନ୍। ମା ଅଛନ୍ କି ନି ବାଲକୋନିରେ କି ପଲାଲେ ବୋଲିକିରି ମତେ ଉଲ୍ଟି ପୁଲ୍ଟି କିରି ଯାଉଛନ୍ ଦେଖୁନ୍। ବହୁତ ଖରାପ୍ ଲାଗଲା, କାହିଁକିନା ମତେ ଭଲ୍ ନାଇଁ ଲାଗ୍ବା ବୋଲି ମୁଇଁ ନାଇଁ ଯାଇ ବୋଲୁନ୍। ମୋର୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ସି ବେଲେ please like, share and subscribe କରବେ। ଆଉ ଯଦି ଫେସବୁକ୍‌ରେ ଦେଖୁଛନ୍ ବେଲେ ମୋର୍ ପେଜ୍‌କେ ଫଲୋ କରବେ। Thank you.